ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ୍ ରିଙ୍କି ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଏନ୍ତେ ହି ବର୍ଷା ହଉଛେ, ଏନ୍ତେ ହି ବର୍ଷା ହଉଛେ ଯେ ନି କୁହନ, ବର୍ଷା ଲାଗି ଏକା ବିଜୁଳିଟା ଲାଗିଗଲାନ ପୁରା। ଆରୁ ଭାତ ବସେଇ ଦେଇଛେ, ଇଆଡ଼େ ବସେଇଛେ ଦାଏଲ୍। ଦାଏଲ୍ ସିଟି ମାରଲାନ, ବାକି ହେଲାନ କି ନି ହେଲାନ କିଆନି। ଆର୍ ସିଆଡ଼େ ହେଇଛେ ଚାହା। ଆର୍ ଆମର୍ ବୁଇ ଘର୍ ସ୍କୁଲରେ ସବୁ କରି ଆଜି ଗ୍ରୀନ୍ ଡେ ମାନୁଛନ୍, ସେଥିଲାଗି ଗ୍ରୀନ୍ ଟପର୍ ଏଟା ବନେଇଥିଲା ଏଟା। ଠିକ୍ ଅଛେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍, ଆମେ କାଣା କାଣା କରୁଛୁ ଆପଣମାନଙ୍କ ସାଙ୍ଗେ ସେୟାର କରମୁ। ଏନ୍ତାଟା ଦେଖିଲେ ମୁଇଁ ଲାଜେ ମରସି, ଏଇଟା 20 ଟଙ୍କା କରଡି କରି। ହେଁ? ଆର୍ 2 ଦିନ ଗଲେ କରଡି ଭାସି ଯିବା। କେଜି 50 ଟଙ୍କା, 40 ଟଙ୍କା, 160 ଟଙ୍କା ହେବା। ଆଉ ଏଇଟା ଦେଇଛେ 20 ଟଙ୍କାର କରଡି, ସେଥିରେ ପତର ଗୁଟେ ଫ୍ରି। କାଁ ପତର ଏଇଟା? ଫଲସା ପତର। ମିଜରି ଗଲେ ଯେ ଭରିଦେମା, ନି ହେଲେ ଫେର୍ ପାଏନ୍ ହେଇଗଲେ ସେ କାଠ ଫେର୍ ଖରାପ ହେଇଯିବା। ଦେଖୁନ୍, ଏଇଟା ଭେଣ୍ଡିକେ ଭାଜି ଦେଲାନ, ଟିକେ ନ ଭେଣ୍ଡି ରାନ୍ଧମୁ, ଏଥିରେ ପରେ କରଡି ମିଶାବା। ହେଲେ ସେଥିର୍ଲାଗି ଟିକେ ନ କାଟିଛେଁ। କାଲି ବି ଭେଣ୍ଡି ତରକାରୀ, ଆଜି ବି ଭେଣ୍ଡି, ଯେନ୍ ଦିନ ହଉଛେ ଥରେ ଦିନ ଲାଗି ଲାଗି କରି ହେଇଯାଉଛେ। ଆର୍ କାଣା ମିଲୁଛେ ହେଲେ, ଏ ମିଲି ଆସଲାନ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ମିଲଲାନ ଏଥର ଯେ। ନା ଗାଇତି। ଦେ, କରିଦେମି, ଦେ, ହେନେ, ଦେ। ପାନି ଦିଅ, ପାନି। ଆର୍ ଗୁଟେ କଥା କହେମି କେଁ ଫ୍ରେଣ୍ଡସ୍ ମାନେ, ସାପ୍ ଗୋଟେ ବାହାରଲା ଯେ ଲୋକ୍ କେନ୍ତା କରି କ୍ୟାମେରା ଧରିକରି ଦୌଡ଼ିସନ୍ ଭିଡିଓ କରବାର୍ ଲାଗି ଯେ କିନି, ଆମେ କିଏ କେନେ, କିଏ କେନେ ବେଲେ କିଏ କେନେ ଚଢ଼ି ଚଢ଼ି କରି ବସିଥିଲୁ। ଏତ୍କିରି ଡର ଲାଗଲା, ଏତ୍କିରି ଡର ଲାଗଲା ଯେ ନି କହୁନ। ଆର୍ କେନ୍ତା ଲୋକ୍ ଭିଡିଓ ବନେଇକରି ସେଟା ଛାଡୁଛନ୍ ଯେ ମୁଇଁ କାବା ହେଇଯାଏସି। ନାଗ ସାପ୍ ଗୋଟେ ପିଲ୍‌ଟେ ବାହାରଲା, ନି ହେଲେ ବଡ଼ଟେ ବି ନି ସେ, ପୁରା ପିଲ୍‌ଟେ ବାହାରଲା। ହେଲେ ବି କିନି ସାପ୍ ତ ସାପ୍ ବୁଆ, ଯାଏ ସାପ୍ ବି ହଉ, ଆରୁ ଡେଣୁ ସାପ୍ ବି ଯେନ୍ତା ବାହାରୁଛେ ଗୁଟେ ଗୁଟେ ଆରୁ ଫଁ ଫଁ କରୁଛେ କିନି ନାଗ ସାପ୍ ବୋଲବେ। ବାକି ଏଇଟା ବେଲେ ନାଗ ସାପ୍ ର ପିଲ୍‌ଟେ ବାହାରଲା, ବହୁତ ଡର ଲାଗଲା। ଆମେ କିହେ ପୁରା ତଲେ ଆର୍ ନି ଥାଇନ, ଉପରେ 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 ରହିଗନୁ ସଭେ ଡରିକିରି। କାଣା ହେଲେ ନି ବାହାରବା, କିଛି ନି ହେଲେ ବି କିନି 10 ଦିନ କି 12 ଦିନ ହେଲାନ ପୁରା ବର୍ଷା ହଉଛେ ଯେ ହଉଛେ ଯେ ହଉଛେ ଯେ। ଦେଖୁନ୍, ଏଟା କିନି ହଳଦୀ ଟିକେ ଦେଇ ଦେଇକିରି ମୁଇଁ ତାହାକେ ରଖି ଦେଇଥିଲି। ଆର୍ ଇଆଡ଼େ ତେଲ୍ ଟିକେ ଦେଇ ଦେଇଛେଁ, ସୋରଷ ତେଲ୍ ଟିକେ ଦେଇ ଦେଇଛେଁ, ଗରମ ହେଇଯାଉ ଆର୍ କରଡିକେ ତାର୍ ପରେ ଭାଜି ଦେମି। ଆର୍ ନାନୀ ଗୋ, ତମକେ ହେଦିନ ମୁଇଁ କେତେ କରି କହେଲି, ନି ବଏଲ, 150 ଟଙ୍କା କି 160 ଟଙ୍କା ବୋଲୁଥିଲା କେଜି ଯେ ନି ବଏଲ, ଆଜି 200 ଟଙ୍କା ଦେଇକିରି ରଖିଛେ କେଜି। ବଏଲେ କେତେ ଦେଇଛେ ଦେଖ, 20 ଟଙ୍କା କି ପତର ଗୁଟେ ଥି ପତ୍ରେ ବି ନି ହୁଏ। କେତେ କହେଲି ନାନୀ ଗୋ, ନଉ ଗୋ, ନଉ ଗୋ ବୋଲିକରି। ମନକେ ନି ଆଏଲା। ଦେଖ, ଏ ଦେଖ, କରଡି କେତେ ମହଙ୍ଗା ହେଇଗଲା ସାଙ୍ଗେ ସାଙ୍ଗେ। ତାହାକେ ଟିକେ ଭାଜି ଦେମା କରଡିକେ। ଆରୁ କିନି 10 ମିନିଟ୍ ଉପରେ ହେଇଗଲାନ, ମୁଇଁ ହଳଦୀ ପାନିରେ ଦେଇଥିଲି। ଯଦି କାଁ ସାପ୍ ସୁପି ରଙ୍ଗି ଯିବେ ବୋଲି ଡରି ମରସି ବୁଆ। ଆର୍ ଜଙ୍ଗଲର ଅଟା ପରେ ବାଉଁ ଘରେ ହଉଥିଲେ କାଁ ହଁ ଦେଖୁଥିବ କି କାଣା କରୁଥିବ, ଘର ଭିତରେ କେନ୍ ଗୋଟେ ସାପ୍ ବାହାରି ଯାଉଛେ, ଆର୍ ଜଙ୍ଗଲରେ ତ ତାଙ୍କର ଘର ହେଇଥିବା। ସେଥିର୍ଲାଗି ଦେଇଦେଲି ମୁଇଁ ହଳଦୀ ପାନି ଟିକେ। ତାହାକେ ଟିକେ ଭଲ୍ ଭାବେ ଭାଜି ଦେମି। କଅଁଲିଟା ଯେ ହେଲେ ବି ଟିକେ ନି ବର୍ଷା ଦିନ ବେଲେ ସେଥିର୍ଲାଗି ଟିକେ ସିଝି ଯାଉ ଏଥିରେ। ଆଜି ଦାଏଲ୍ ନି ହେବା ତାହେଲେ, ଆଜି ଦାଏଲ୍ ବି ଏତେ ବିଜୁତା କରିଦେଲାନ, ଏତେ ବିଜୁତା କରିଦେଲାନ, ଟେନସନ୍ ଦେଇଦେଲାନ ଦାଏଲ୍। ସେଥିରେ ଟିକେ ନ ଦେଇଦେମି ହଲ୍ଦି, ଆର୍ ଟିକେ ନ ଦେଇଦେମି ନୁନ୍। ତାହାକେ ଟିକେ ଭଲ୍ ଭାବେ ମିଶେଇ ଦେମି, ଯେନ୍ତା କି ସବୁଆଡ଼େ ନୁନ୍ ଲାଗିଯିବା। ତାହାକେ ଟିକେ ଢାପି ଦେମା। ମୁଇଁ ରାନ୍ଧଲି ବେଲେ କିନି ଯେନ୍ଟା ହଉ ବାଧ୍ୟ ପୁରସି, ଯେନ୍ଟା ହଉ ବାଧ୍ୟ ପୁରସି। ଯାହା ହେଇଯାଉ, ମୁଇଁ ରାନ୍ଧଲି ବେଲେ ଯେନ୍ଟା ହଉ ବାଧ୍ୟ ପୁରସି ନ ବୋଲଛେଁ, ହେଥିରେ ଭାବବାର୍ ନାଇଁନ। ମୋର୍ ମନ୍ ଟିକେ ଥାବେ ନି ରହେ କିନି, ଏଥି ତାହିଁ, ଏଥି ତାହିଁ ହଉଥିସି, ହେଥିର୍ ଲାଗି। ତୁଇ ତ ନାନୀ ବୁଝୁନି ଗା, ଖାଲି ରଡ଼ଲା ହେସି କେନ୍। ମୁଇଁ ତ ଥାବେ ରହି ନି ପାରେ ଜାନିଛୁ। ଇଟା ହାଇରେ କରିଦେମି, ସିମ୍ କରିଛେଁ ବୋଇଲି, ହାଇରେ କରିକରି ଆମର୍ ଭିତରେ ବସିଥିଲି। ଇ ବର୍ଷାର୍ ଲାଗି ଯେନ୍ତା ଲାଗୁଛେ କାଣା ତୁଇ, ହଁ, ତୋର୍ କାମ୍ ସାରିଦେଲୁ କେଁ? କାଣା କର୍ମା ଆରୁ କହ? ଏଥିର୍ ଲାଗି ଆମର୍ ଇତି ମତେ ରନ୍ଧେଇ ନି କରେ ଯେ, ସବୁ ପୁଡ଼େଇ ଦେସ ବୋଲିକରି। ତମେ ମୁଇଁ ଏତ୍କି କଥା କହିଲି, କିଛି ନି ଶୁନି। ନାଇଁ ଶୁନେ, ମୁଇଁ କାଇଁ ଟେନସନ୍ ନେଇ ଯିବୁ, କାର କଥା ଶୁନବୁ ଆରୁ। ମୁଇଁ ନି ଶୁନି ରେ। ବାପରେ। ହଁ, ତୁଇ ରୋଡ଼ତା। ତୁଇ କହୁତା। ଦେଇଦେମା ସୁର୍ଷୋ ଟିକେ। ଆର୍ ବେସାର୍ ବଢ଼ିଆ ରାନ୍ଧସ ନାନୀ ବୋଲସି, ଆର୍ ମୁଇଁ ବେସାର୍ କେ କିନି ଏନ୍ତା ଖରାପ୍ କରିଦେସି, ତାର୍ ଆର ଦିନ ରନ୍ଧେଇ ନି କରେ। ସବୁଦିନ ବୋଲବା, ବେସାର୍ ଟିକେ ଭଲ୍ କରି ରାନ୍ଧସ ଗୋ ନାନୀ, ରାନ୍ଧ ବୋଲବା। ଆର୍ ଦେସି ନ ତାକେ ବଡ଼ ବଡ଼ି। ମିର୍ଚା ଟିକେ ଦେବ। ମିର୍ଚା ଦେମା? ହୁଁ। ବାଟିଛୁ ଯେ? ନି ରାଗ କରେ, ଏନ୍ତା ଦିଶୁଛେ ତ। ଲାଲ୍ ଦିଶବା ନି। ହୁଁ। ଲଗେଇ ଦେସି, ଆଜି ମୁଇଁ ସୋର୍ କରିବି। ଠିକ୍ କରୁଛି ମୁଇଁ ଯାହା ଯାହା କରୁଛି। ତ ଦାଇଲ୍ ଆଜି ଘିତ ଯାଉଛି କେଁ? ଭାତ ଦାଇଲ୍ ଟିକେ କେତେବେଲେ ବି ଜଲ୍ଦି ଖାଇବା କି ନା? ହୁଁ। କିଛି ଖାଇବା ନି। କଣ କରିବି? ମୁଇଁ ଜାନିନି ତାରେ କାଁକରି ପୁଡ଼େଇ ହେଇଯାଏସି ଯେ ବାହାରେ। ମୁଇଁ ସ୍ଲୋ କରୁଛେଁ ବୋଲୁଛେଁ, ନହେଲେ ମୁଇଁ ଏନେ କାଁ କରମି କହ? ବରଦାସ୍ତ ଟିକେ କମ୍ ହେଇଗଲାନ। ମିର୍ଚା ଗୁଣ୍ଡ ଦେମି ତ? ହୁଁ, ଦିଅ। ଦେଖ, ଆର୍ ବୁଇ ଲାଗି ଉଠଛି ଦେମି ଅବଶ୍ୟ ଯେ। ଅବଶ୍ୟ ରଖା ହେଲାନି ତମର ଲାଗି। ହେଇଗଲା? ହେଇଗଲା? ହଁ। ହଁ, ସେ କାମ କରିଦେମି ନା, ତୁ କାଣା କରିବୁ କହ। ଆଲୁ କାଁ କରିବୁ? ତରକାରୀ ତେ? ହୁଁ। ଆଜି ପୁଟଲ ଫୁଟଲ ଆନି ମିଶାନ, ଖାଲି ଆଲୁ ରାନ୍ଧେ। ତାହାକେ ଟିକେ ସ୍ଲୋ କରିଦେମା, ଢାପିଦେମା, ଭଲ୍ ଭାବେ ସିଝିଯିବା। ବାକି ଇନୁ କାହିଁ ନି ଗଲେ ବି କିନି, ଇନୁ ବସିଥିଲେ ବି ମୋରଟା ପୁଡୁଥିସି, ଆର୍ ଏ ଦେଖ ତରେ କାଟା ପୁଡୁଛେ, ପୁଡୁଛେ ବୋଲୁଥିସି। ହେନ୍ତା ହେଇଯାଏସି, କାଁ କରମି ହେଲେ କହ? କେନ୍ତା ଜାନଲୁ ପୁଡୁଲା ବୋଲିକରି? ତଲେ ବସିଛେ ଯେ, ଆଲୁ କାଟୁଛେ। କାଟା ପୁଡୁଛେ ବୋଇଲୁ? ତ ଦେଖିଲି କାଁ ବୋଲି ଏନ୍ତା ଜୋର ବାସ୍ନା ଆସୁଛେ ବୋଇଲେ, ଦେଖି ଦେଖିଲି ତୁମେ ଖାଇବା କରିଦେଇକିନା ପଲେଇ ଯିବି। ମନ ମାରଲା ଆଲା ବେଲକେ ତ କେଡ଼େ ପାଟି କରି ରୋଡସୁ। ଏରେ କାଁ ଏନ୍ତା ସ୍ଲୋ ସ୍ଲୋ ହଉଛି ଆବାଜ। ହେଁ? ନାନୀ ଗୋ ପୁଡିଗଲା ଗୋ ବୋଲି ଏଡ଼େ ପାଟି କରି ରୋଡଲୁ। ଆର୍ ଏରେ, ହଁ। ଏରେ ନି ତ ମୁଇଁ ନି ଇଟା କରି ବୋଲି ତ। ହଁ, ତଥାପି ତ କରିବନି, ନାଇଁ ତ ବେଲେ ରିନୁଛେ ଖାଲି। କହ, ସତ୍ କହ। ହଁ। ସେ ଝୁନୁ ସୁମି ବି ଯେନ୍ତା କରୁଛନ୍, ତୁଇ ଗୁଟେ ବି ମତେ ସେନ୍ତା କରୁଛୁ ପରେ। ତିନି ଲୋକ୍ ମିଶିଗଲା ବେଲକେ ମୁଇଁ ଏକଲା ହେଇଯାଉଛେଁ। କହ, କହ, ତମର ଦିନ କାଲ ଆଇଛେ। ହଁ, ହେଟା ବି ସତ୍ ହେ। ହଁ। ଆର୍ ଟିକେ ହେଇଯାଉ ଆଧ ଘଣ୍ଟା। ଗ୍ରୀନ ଡେ ପାଳନ କରିଗଲା ବୋ। ହଁ। ମୁଇଁ କାଲି ରାତି ଗିଲାସେ ଯାକ ପିଇଦେଲି ରେ ଛୁଆଁ। ଯାହା ବଲ ହୁଆ। ହଁ। ଭଲ୍ ଲାଗଲା ରେ। ଇଶା ଏନ୍ତା ଟିକେ ବହୁତ ପସନ୍ଦ କରେ ରେ, ଖାଲି କଡି ଟିକେ। ତୋର ସାଙ୍ଗେ ଯିବା ଲାଗି ଦୁକାନ କେ? ଆର୍ କାଁ ସେ ରଡୁଛେ? ନି ବୋଲବା, ଯିଏ ବି ତ। ଏଥିରେ ହେଇଗଲା। ଏଥି ମୋର୍ ତରକାରୀ ହେଲା, ଦାଇଲ ପରଜି ଦେଲି।